ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ଆଜି ଦିନ ହେଇଗଲାନ ଶୁକ୍ରବାର, ତାରିଖ ହେଇଗଲାନ 23 ତାରିଖ। ଆଉ ଇଟା ସକାଲୁ ସକାଲୁ ମୋର୍ କପଡ଼ା ଦା ଚଉତିକରେ ମୁଇଁ ଗଡ଼େଇରେ ଭରୁଛେଁ, ଯେନ୍ଟା କି ପୁଅଜନ୍ତିଆ ଦିନ ଶାଢ଼ୀ ନେ ଛଡ଼େଇକି ରଖିଥିଲି, ହେଲେ କେତେବେଲେ ମୁଇଁ ଭରି ନାଇଁ ପାରୁଥେଁ କି ଚଉତି ବି ନାଇଁ ପାରୁଥେଁ। ତ ହେନ୍ତା ହେସି, କେତେବେଲେ ରଖବାର୍ ଲାଗି ମୋର୍ ଟାଇମ୍ ନାଇଁ ମିଲେ, ତ 2-3 ଦିନର୍ କପଡ଼ା ଥରେକେ ଚଉତିକରି ମୁଇଁ ରଖିଦେସି ସେଟିଂ କରି। ଆଉ ଇଟା ମୋର୍ ପୁଅ ପଢ଼ୁଛେ, ତ ସେ ଇଟା ପଢ଼ୁଛେ, ତ କାଣା ଗୁଟେ କରୁଛେ। ଆଉ ତାହାକେ ମୁଇଁ କହୁଛେଁ, ଚାଲ୍ ଜଲ୍ଦି ଜଲ୍ଦି ଗାଧବୁ, ଖାଏବୁ ଆର୍ ସ୍କୁଲ୍ ଯିବୁ ବୋଲୁଛେଁ, ତ ସେ ନାଇଁ, ତାମାନେ କରିସାରସିଁ ଆଉ ଯିମି ବୋଲୁଛେ। ତ ତାର୍ ପରୀକ୍ଷା ଅଛେ। ଆଉ ଇଟା ମୁଇଁ ମୋର୍ ପୂଜା ପାଠ୍ ବି ସବୁ ସରଲା, କାମ୍ ଧନ୍ଦା ସବୁ ସରଲା। ତାପରେ ଯାଇକିରି ମୁଇଁ ଇଟା ଆଇଛେଁ। ଇତାକେ ଦେଖି, ଇତାକେ ଟିକେ ନାଇଁ ଦେଖିଲେ ନାଇଁ ହୁଏ, ଟିକେ ପରୀକ୍ଷା ହଉଛେ ନା, ତ ଇତାକେ ଟିକେ ଦେଖବାର୍ ପଡ଼୍ସି ଆଉ ଟିକେ ପଚରାବାର୍ ପଡ଼୍ସି। ତ ଇଟା ସେ ନିଜେ ନିଜେ କରୁଛେ। ଚାଲୁନ୍ ଆମେ ସ୍କୁଲ୍ ଯିବେ। ଆଉ ସ୍କୁଲ୍ ପତର୍ ଗଲେ, ସେମାନଙ୍କୁ ବଟେଇ ବୁଟା ଦେଲି। ଆଉ ଇଟା ଦେଖୁନ୍, କଲର୍ ଯେନ୍ଟା କି ସରଲାନ। ଆଉ ଇଟା ଗୁଟେ ଭିଡ଼ିଓରେ ମୁଇଁ ଛାଡ଼ିଥିଲି, ଯେନ୍ଟା କି ସେଟା ଥରେ କଲର୍ କରାହେଇଥିଲା, ତାର୍ମାନେ ଡବଲ୍ କରିଦଉଛନ୍। ଥରେ କେ ହେଲା, ବାକି ଟିକେ ସେନ୍ତା ହାଲକା ବାଗି ଲାଗଲା, ତ ଆଉ ଥରେ କେ କଲର୍ ଇଟା କରିଦଉଛନ୍। ଦେଖୁନ୍, ପୁରା ଭଲ୍ କରି କଲର୍ ଆର୍ ମିଲ୍କି ଫେର୍ ସେନେ ବସିଛେ। ଆଉ ଏଟା ଧୁଇଲ୍ ଖାଲି ଝିଣ୍ଟୁଛେ, ତଲ୍ ଖାଲି କରବାର୍ ଅଛେ, ସବୁଆଡ଼େ ସରଲାନ। ଆଉ ଏଟା ଦେଖୁନ୍, କଢ଼େଇକେ ମୁଇଁ ବସେଇ ଦେଇଛେଁ। ଆଜି ବନାମା ହଲୁଆ, ଯେନ୍ଟା କି ଜହ୍ନି ଓଷା ଲାଗି ମୁଇଁ ଦେମି ବୋଲୁଥିଲି ହଲୁଆ, ତ ସେଟାକେ ମୁଇଁ କରି ପକଉଛେଁ, ଆଉ ସେମାନେ ପୂଜା ଲାଗି ନେବେ। ତ ଚାଲୁନ୍, ଏଟା ଘିକେ ମୁଇଁ ଦେଇ ଦେଇଛେଁ। ଆଉ ଘିଟା ମୁଇଁ ମାରିଥିଲି ଆଜି, ତ ସେଇଟା ଘି ଜଲ୍ ଜଲଉଛେ ତାଲି ଅଛି। ତ ଏଇଟା ମୁଇଁ ଘିକେ ଦେଇ ଦଉଛେଁ। ତାପରେ ଦେଖୁନ୍, ଘି ଗରମ୍ ହେଲା ପରେ ମୁଇଁ ଅଟାକେ ଦେଇଛେଁ। ଆଉ ଅଟା ଟିକେ ଭଲ୍ କରି ଭାଜବାର୍କେ ପଡ଼୍ସି, ଆଉ ଯେନ୍ଟା କି ଡେରି ଲାଗ୍ସି, ଅଟା ଭଜାଟା ଡେରି ଲାଗ୍ସି ନା। ସୁଜି ଟିକେ ଭାଜବ ବେଲେ ବି ଟିକେ ଡେରି ଲାଗ୍ସି। ତ ସୁଜି ଟିକେ ଜଲ୍ଦି ହେସି, ବାକି ଅଟା ଟିକେ ଜଲ୍ଦି ନାଇଁ ହେଇପାରେ। ତ ବେଶୀ ଘି ଦେଲେ ଯାଇକି ଜଲ୍ଦି ହେସି, ଆଉ ଏନ୍ତା କମ୍ ଦେଇକରି ଯଦି କରବ ନେ, ତ ହଲୁଆ ଟାଇପ୍ର ଜଲ୍ଦି ଟିକେ ନାଇଁ ହେଇପାରେ। ତ ଏଇଟା ଦେଖୁନ୍, ମୁଇଁ ଘି ଦେଇ ଦେଇଛେଁ, ତାପରେ ଟିକେ ଭାଜି ଦଉଛେଁ। ଆଉ କାଣା ହଉଛେ କି ଇଟା ମୁଇଁ କଲା ବେଲକେ ଏନ୍ତା 4-5 ବାଜି ଯାଏସି, ଉପର ବେଲା ହେଇଯାଉଛେ। ତ ହେତେ ବେଲେ କି ମୁଇଁ କାଣା ଟିକେ ଏନ୍ତା କରିପାରୁଛେଁ, ଯେନ୍ଟା କି ରେସିପିଟା ଦେଇ ପାରୁଛେଁ, ନାଇଁ ହେଲେ ମୁଇଁ ରେସିପି ନାଇଁ ଥିଲେ ନାଇଁ ମୁଇଁ ଭିଡ଼ିଓ ନାଇଁ ଛାଡ଼େ, ମତେ ଭଲ୍ ନାଇଁ ଲାଗେ। ତ ଏଇଟା ଦେଖୁନ୍, ତାମାନେ କରେଇରେ ଟିକେ ଛାଡ଼ି ଦେଇଛେଁ ତାହାକେ 2 ମିନିଟ୍ ବାଗି, ଜଲ୍ଦି ତ ନାଇଁ ହୁଏ ଅଟା ଭଜା। ତ ଇଫାଲେ ଏଇଟା ମୁଇଁ ଥାଳିରେ ଦେଇ ଦଉଛେଁ ଘି, ଟିକେ ଘି ଦେଇ ଦଉଛେଁ, କାଣା କି ମୁଇଁ କାଟ୍ମି ବୋଲି ଭାବିଛେଁ, ତ କେନ୍ତା ହେବା ଯେ କିଏ ଜାନେ। ତ ଜଲ୍ଦି ଅଛେ ନା, ସେଥିର୍ ଲାଗି ଟିକେ କାଟ୍ଲେ ବି ଭଲ୍ ନାଇଁ ହୁଏ, ତ ହେନ୍ତା ଭାବିଛେଁ। ଆର୍ କାଣା ହେସି କି ଫ୍ରିଜ୍ରେ ଯଦି ଟିକେ ରଖିଦେବ କରି କରି ତ ଭଲ୍ ହେସି। ତ ଟିକେ ଯେନ୍ତା ଟିକେ କରି ଭାଜ୍ଲି, ଆଉ ତାପରେ ମୁଇଁ ଏଇଟା ଦେଇ ଦଉଛେଁ ତେଜ୍ ପତର୍ ଆଉ ଇଲାଚି ଗୁଟେ ଠେସି କରି, ସେଟା ବାସ୍ନା ଆସ୍ବା, ବହୁତ୍ ବଢ଼ିଆ ହେସି। ଏନ୍ତା କରି ଟିକେ କରି ଦେଖିବେ ଆପଣମାନେ ବି ହଲୁଆ। ତ ତାପରେ ମୁଇଁ ଚିନି ଦେଇ ଦଉଛେଁ, କାଣା କି ଚିନି ଦେଲେ ଟିକେ ଜଲ୍ଦି ଭାଜି ହେବା ନା, ତ ସେଥିର୍ଲାଗି ମୁଇଁ ଚିନିକେ ଦେଇ ଦଉଛେଁ। ଯେନ୍ ମାନେ ପସନ୍ଦ କରସନ୍ ଗୁଡ଼୍ ବି ଦେଇପାରବେ, ତ ଗୁଡ଼୍ ଟିକେ ପଛେ ଦେବେ। ଆଉ ଇଟା ପାଏନ୍ ଦେଇ ସାରିଲା ପରେ ଗୁଡ଼୍କେ ଦେବେ। ତ ମୁଇଁ କାଣା କରୁଛେଁ କି ଚିନି ଟିକେ ଦେଇ ଦେଇଛେଁ, ଆଉ ଚିନି ଦେଲା ପରେ ମୋର୍ ଅଟାଟା ଜଲ୍ଦି ଟିକେ ଭାଜି ହେବା, ଆଉ କଲର୍ ବି ଆସ୍ବା। ଚିନି ଦେଲେ ଦେଖିବେ କଲର୍ ଆଏସି, ତ କଲର୍ ବି ଆସ୍ବା। ଆଉ ଦେଖୁନ୍, ଭଲ୍ କରି ମୋର୍ ଅଟା ଭାଜି ହେଇଗଲାନ, ପୁରା ଲାଲ୍ ଖରି ହେଇଗଲାନ। ଆଉ ମୁଇଁ ପାଏନ୍ ଟିକେ ଦେଖୁନ୍ ଦେଇ ଦେଇଛେଁ, ଆଉ ଗୁରସ୍ ଦେସି। ମୁଇଁ ତ ପ୍ରାୟ ହଲୁଆ କରେ ନି, ଟିକେ ଗୁରସ୍ ଦେସି, ତ ଗୁରସ୍ ନାଇଁ ଦେନ, ପାଏନ୍ ଦେଇ ଦେଇଛେଁ। ଆଉ ଇଟା କାଣା ହେଇଥିଲା, ଯେତେବେଲେ ମୁଇଁ ଭଏସ୍ ଓଭର୍ ଦଉଥିଲି, ସେତେବେଲେ ଲାଇଟ୍ଟା ଯାଇଥିଲା, ତ ଇହାଛିନେ ଲାଇଟ୍ ଆସ୍ଲା। ହଁ, ଲାଇଟ୍ ଆସ୍ଲା ତ ଅନ୍ଧାର୍ ହେଇଯାଇଥିଲା ପୁରା। ଆଉ ଇଟା ଦେଖୁନ୍, ଟିକେ ତାମାନେ ଟାଣ୍ ହେଇ ଆସ୍ଲାନ। ଟିକେ ଟିକେ ଟାଣ୍ ହେଲେ ନେ ଅଟାଟା ନାଇଁ ସିଝିଥିଲେ ଆଉ ଟିକେ ଟିକେ ମୁଇଁ ପାଏନ୍ ଦଉଥିସି। ତ ହେନ୍ତା କରସି। ତ ଦେଖୁନ୍, ପାଏନ୍ ଦେସି। ଆଉ ଇଟା ହଉଛେ ମୋର୍ ଗରମ୍ ପାଏନ୍, ଥଣ୍ଡା ପାଏନ୍ ନୁହେସି। ଥଣ୍ଡା ପାଏନ୍ ଦେଲେ କାଣା ହେସି କି ଟିକେ ଅଲଗା ଆଏସି। ଦେଖିବେ, ଯେନ୍ ବି ଜିନିଷ୍ରେ ନେ ଥଣ୍ଡା ପାଏନ୍ ଟିକେ ଦେଇଦେଲେ ଟିକେ ସେଟା ଫେର୍ ଗରମ୍ ହେବାକେ ଟାଇମ୍ ଲାଗ୍ସି, ତ ହେନ୍ତା ହେସି। ଆଉ ଏନ୍ତା ଗରମ୍ ପାଏନ୍ ରଖିଥିବେ ଆଉ ଏନ୍ତା ଜିନିଷ୍ ମାନେ କରିବେ ବୋଲେ ଭଲ୍ ହେସି, ଜଲ୍ଦି ଟିକେ ହେଇଯାଏସି। ତ ଇଟା ମୁଇଁ ଜହ୍ନି ଓଷାକେ ଭୋଗର୍ ଲାଗି ଦେଇଦେମି ଭାବୁଛେଁ, କାଣା ହେବା ଯେ କିଏ ଜାନିଛେ। ତ ଫଲ୍ ମୂଲ୍ ଥିଲେ କାଣା ହେସି କି ନାନୀମାନେ ନେଇଯାଏସନ୍, ଆଉ ମୁଇଁ ଯଦି ସେନ୍କେ ଯେଇ ନାଇଁ ପାର୍ଲି ତ ମୋର୍ ଜିନିଷ୍ଟା ରହିଯାଏସି, ତ ହେନ୍ତା ହେସି। ଆଉ କାଣା ହଉଛେ କି ମୁଇଁ ରନ୍ଧା ବଢ଼ାରେ ଇଆଡ଼େ ମୁଇଁ ରହିଯାଏସି, ବିଜି ହେଇଯାଏସି, ତ ସେଥିରେ ମୁଇଁ ଜହ୍ନି ଓଷା ବି କେବେ ଦେଖି ଯେଇ ନାଇଁ ପାରେ। ଉପରେ କରୁଥିସନ୍ ବି ଆମର୍, କେବେ ବି ମୁଇଁ ଦେଖି ଯେଇ ନାଇଁ ପାରେ କି ନାଇଁ ବି, ତାର୍ମାନେ ସବୁ ବର୍ଷ କରିଛନ୍, କେତେ ଦେଖବ ଉପରେ। ତ ହେନ୍ତା ଯେ ଆସିକିରି କପଡ଼ା ଉଲି ଗଲେ ନେ, ସେଟା ଦେଖା ଦେଖ୍ସି ଟିକେ, ଠିଆଡ଼େସି ଆର୍ ଆଏସି। ତ ଇଟା ଦେଖୁନ୍, ମୁଇଁ ହେଇଗଲାନ, ପାଏନ୍ଟା ମରିଗଲାନ, ତ ତାପରେ ମୁଇଁ ଥାଲିକେ ଅଲଗେଇ ଦଉଛେଁ। ଆଉ ଟିକେ ଦେଖିବେ, ଅଟାର ହଲୁଆ ନାଇଁ କାଁ, ଟିକେ କାଟ୍ଲା ବେଲେ ଫ୍ରିଜ୍‌ରେ ଭଲ୍ ହେଇକିରି ଭଲ୍ ହେସି, ନାଇଁ ହେଲେ ନା ଭଲ୍ ହୁଏ, ଟିକେ ଲଟ୍କା ଚିଟ୍କା ବି ହେସି। ଆର୍ ସୁଜିଟା ଯେନ୍ତା ଭଲ୍ ହେସି, ଟାଣ୍ ହେଇଯାଏସି ଟିକେ ଜଲ୍ଦି ନାଇଁ, ଅଟାଟା ନାଇଁ ହୁଏ। ତ ଫେର୍ ବି ମୁଇଁ ଚେଷ୍ଟା କରୁଛେଁ, ଯଦି ପିସ୍ ପିସ୍ ହେବା ତ ଭଲ୍ କଥା, ନାଇଁ ହେଲେ ବି ଭଲ୍ କଥା। କାଣା କି ଚିନି ଲାଗିଥିଲେ ଯେନ୍ତା ବି ହଉ ଭଲ୍ ଲାଗ୍ସି ନ। ତ ଇଟା ଦେଖୁନ୍, ମୁଇଁ କାଜୁକେ ଦେଇ ଦଉଛେଁ। ଆଉ ଆପଣମାନଙ୍କର ପାଖେ ଆଉ ବି କାଣା ଥିବା, ବାଦାମ ଥିବା କି ଚେରି ଥିବା ତ ହେନ୍ତା କରି ଦେଇଦେବେ। ବାକି ମୋର୍ ପାଖେ ନାଇଁ ଥାଇ ଯେ ମୁଇଁ କାଜୁକେ ଦେଇ ଦଉଛେଁ। ଆଉ ହେନ୍ତା କରି ମୁଇଁ ମୋର୍ ହଲୁଆକେ କରି ପକେଇଛେଁ। ଦେଖୁନ୍, ଆଜି ଭିଡିଓଟା କେନ୍ତା ଲାଗଲା ଯେ ବତାବେ। ଆର୍ ଇହାଛିନ୍ କାଣା ହଉଛେ କି ମା ଘରକେ ଯିବାର୍ ଲାଗି ମନ୍ଟା ସିଆଡ଼େ ଅଛେ, ଜଲ୍ଦି ଜଲ୍ଦି ମୋର୍ କାମ୍ ଟିକେ ସରଉଛେଁ ସିଲାବାଟା। ତ ସେଥିଲାଗି ବୋଲି ମୁଇଁ ଆରୁ ଦିନ୍ ବେଲା କିଛି ଭିଡିଓ କରି ନାଇଁ ପାରବାର୍, ସବୁ ଜିନିଷ୍ ମୋର୍ ରାତି ହଉଛି। ତ କାଲି ମୁଇଁ ଭିଡିଓ ନାଇଁ ଛାଡ଼ିନ, ଟିକେ ଡେରି ହେଇଗଲା। ତ ନାନୀ ଦେଖୁନ୍ କାଟୁଥିଲେ ତ ବିଲକୁଲ ବି ଭଲ୍ ନାଇଁ ହେଲା କାଟଲାକେ। ତ ମୁଇଁ ଭାବୁଛେଁ ଏନ୍ତା ଏକା ଥାଉ, ଭଲ୍ ହେବା। ଅଟା ନା ତ ସେଟା ଟିକେ ହେନ୍ତା ହେଇଯାଉଛେ, ମାନେ ହାତେ ଲାଟ୍କି ଯାଉଛେ। ତ ଚାଲୁନ୍, ଆଜି କେନ୍ତା ଲାଗଲା ମୋର୍ ଭିଡିଓଟା ବତାବେ। ଯଦି ଭିଡିଓଟା ଟିକେ ଭଲ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଏଇଟା ରାତି ଟାଇମ୍ ହେଇଗଲାନ 10, 10:30 ବାଜଲାନ, ଆମେ ଇନେ ଲଗେଇକି ଭିଡିଓ କରସି। ତ ଇନେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓକେ। ଜୁହାର, ଗୁଡ୍ ନାଇଟ୍।